ଗୁରୁଜନ ମାନଙ୍କୁ ଆଉ ମୋର୍ ଭାଇମାନଙ୍କୁ, ଯେନ୍ ମାନେ ଆଜି ତକ୍ ମତେ ଆଶୀର୍ବାଦ ଦେଇ ଆସିଛନ୍, ଆଉ ସବୁ କଳା ପ୍ରେମୀ ମାନଙ୍କୁ। ମୁଇଁ ହଉଛେଁ ଲୋକଗୀତ ଗାୟିକା ପଦ୍ମିନୀ ଦରା, ଆପଣମାନେ ଜାନିଛନ୍। ତ ଲୋକ ସଂସ୍କୃତି ଉପରେ ଆମେ କାମ କରି ଆସୁଛୁଁ, ଆଉ ସେଥିରେ ଯେତ୍କି ବି ଦର୍ଶକ ବନ୍ଧୁ ଆଜି ତକ୍ ଆମକୁ ଆଶୀର୍ବାଦ ଦେଇ ଆସିଛନ୍, ସମସ୍ତଙ୍କର ଆମେ ଋଣୀ ଆଉଁ। ଏନ୍ତା ସବୁବେଲେ ଆପଣମାନେ ଆମକୁ ଆଶୀର୍ବାଦ ଦଉନ୍, ଆମର୍ ଉତ୍ସାହକେ ବଢ଼ଉନ୍, ଆଗାମୀ ପିଢ଼ିରେ ଯେନ୍ତା ଆମେ ଆହୁରି ଅନେକ ସୁନ୍ଦର ସୁନ୍ଦର ଗୀତ୍ ଆପଣମାନଙ୍କର ଆଘେ ପରସି ଦେମୁ। ତ ହେନ୍ତା ଗୁଟେ ଗୀତ୍ଟେ ଆମେ କରିଛୁଁ, ବହୁତ ଜଲ୍ଦି ଆପଣମାନଙ୍କର ସାମ୍ନାରେ ସେଟା ଆସ୍ବା। ଆଉ ସେ ଗୀତ୍ଟା ଲେଖା ହେଇଛେ ଆମର୍ ଖେଲ୍ କୁଦ୍, ଯେନ୍ଟା ଆମର୍ ଲୁକି ହଜି ଗଲାନ ସବୁ ଜିନିଷ, ଆଜିକାଲି ଛୁଆମାନେ ଜାନି ବି ନାଇଁ ପାରବାର୍ ତାର୍ ଉପରେ ଯେ ଡାହି ମାକଡ଼ି ବେଲେ କାଣା, ଆମେ ଚୁନା କେନ୍ତା କୁଟିକରି ଆମର୍ ଚାଉଲ୍ କରୁଥିଲେ ଆଘର୍ ମା ମାନେ ଢେଙ୍କିଥି, ଢେଙ୍କି ବେଲେ କାଣା ବେଲେ ଆଜି ଛୁଆ ନାଇଁ ଜାନୁଛେ। ତ ହେନ୍ତା ଅନେକ ଜିନିଷ ସେଥିରେ ଅଛେ, ଖେଲ୍ କୁଦ୍ ନେଇକରି ଆମର୍ ନାଚ୍ ଗୀତ୍, ଡାଲଖାଇ, ଡଁଡ଼, ତାପରେ ଗୌରବାରୀ, ଯେତ୍କି ଆମର୍ ଫୋକ୍ ଜିନିଷ ମାନେ ସେଥିରେ ଅଛେ, ଆମେ ଚେଷ୍ଟା କରିଛୁଁ ଯେତ୍କି ଦେବାର୍ କଥା ଦେଇପାରଲୁ, ସେଥିରେ ଦେଇଛୁଁ। ଆଉ ଆପଣମାନେ ଇ ଗୀତ୍ ଦେଖିଲେ ମୁଇଁ ତ ଭାବୁଛେଁ ଯେନ୍ମାନେ କଳାପ୍ରେମୀ ନିଶ୍ଚୟ ଆପଣମାନଙ୍କୁ ଭଲ୍ ଲାଗ୍ବା, ଆପଣମାନଙ୍କର ମନ୍କେ ଛୁଇଁବା। ଆଉ ଇ ଗୀତ୍କେ ଲେଖିଛନ୍ ମୋର୍ ଗୁରୁ ଶ୍ରୀ ରତନ କୁମାର ପୂଜାରୀ, ଆଉ ତାହାକେ ସ୍ୱର ଦେଇଛନ୍ ସେହି ଦାଦା ଏକା, କିନ୍ତୁ ଆରେଞ୍ଜ କରିଛନ୍ କମଲେଶ ଭାଇ। ଆଉ ବହୁତ ଜଲ୍ଦି ଆପଣମାନଙ୍କର ସାମ୍ନାକେ ଆମେ ଆନମୁ, ଆଶା କରୁଛୁଁ ଭଲ୍ ଲାଗ୍ବା। ଆପଣମାନେ ସମସ୍ତେ ଜାନିଛନ୍, ଏହେଦେ କରୋନା ମହାମାରୀ ସବୁଆଡ଼େ ବ୍ୟାପି ଯାଇଛେ, ଯାହାଦ୍ୱାରା କଳାକାରମାନେ ମଞ୍ଚରେ ଆଉ ତାଙ୍କର୍ କଳାକେ ପ୍ରଦର୍ଶନ କରି ନାଇଁ ପାରବାର୍। ତ ସେଥିର୍ଲାଗି ଏହେଦେ ଗୁଟେ ହିଁ ମାଧ୍ୟମ ଏ ୟୁଟ୍ୟୁବ୍ ଚ୍ୟାନେଲ୍। ତ ଏନ୍ତା ଆପଣମାନେ ଯେନ୍ତା ଆଶୀର୍ବାଦ ଦେଇ ଆଇଛନ୍, ହେନ୍ତା ପଦ୍ମିନୀ ଦରା ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବୁବେଲେ ଆଶୀର୍ବାଦ ଦେଇଥାଉନ୍। ଆଉ ସବସ୍କ୍ରାଇବ୍ ଯେନ୍ମାନେ ନାଇଁ କରି, ଅନୁରୋଧ କରୁଛେଁ, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍। ଆମେ ଚେଷ୍ଟା କରମୁ ଆଗାମୀ ଦିନ୍କେ ଆହୁରି ନୂଆ ନୂଆ ଲୋକଗୀତ୍ ଆପଣମାନଙ୍କର ଆଘେ ପରସି ଦେବାର୍ ଲାଗି। ଆଉ ଯଦି କୌଣସି ଭୁଲ ଭାଲ ରହିଯାଉଛି, ତାହେଲେ କମେଣ୍ଟ ମାଧ୍ୟମରେ ଆମକୁ ଜଣାଉନ୍। ଜାଇ ଫୁଲ, ଜୁଇ ଫୁଲ ରେ, ମୋର୍ ମଲି ଫୁଲ, ଗୋଲାପ ଫୁଲ, କେଡ଼େ ସୁନ୍ଦର ଲାଗୁଥିଲା ରେ ଆମର୍ ପୁରୁନା କାଲିଆ ବେଲ। ସେ ବେଲ, ସେ ବେଲ, ସେ ବେଲ, ସେ ବେଲ ଆଏଲେ ଫିରି କେନ୍ତା ହେତା, ହୁମ ବଉଲି ଗାଏଲେ ଖୋଲି କେନ୍ତା ହେତା, ଘୋ ଘୋରାନୀ ଖେଲୁଥିଲେ କେନ୍ତା ହେତା, ରସି ଡେଗାନୀ ଡେଗୁଥିଲେ କେନ୍ତା ହେତା। ନଦୀର୍ ବାଞ୍ଛତି ବେଟୁଥିଲେ କେନ୍ତା ହେତା, ଢେକି